ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଇଟା ବାରିଆଡ଼େ ଅଛୁଁ, ଗଛ ଜଗାମୁ, ଅଁଲା ଗଛ। ସେ ସବୁ ତମେ ଘିଚ୍ଲ କେଁ? ଲଟା ସବୁ ତମେ ଘିଚ୍ଲ? ସେ ଗତରାକେ ନି ନିଅ। ଗଛ୍ ପାଖେ ହେଲେ ହେନ ସବୁ ଗଛ୍ ମାନେ ଜଗେଇଥିନୁ, ଫୁଲ୍ ଗଛ୍ ମାନେ ଉପରୁ ପାଏନ୍ ପଡ଼ିକରି ସବୁ ମରିଗଲା ବୋଲଛେଁ। ହେ ତରେ ଦେବ କେଁ ପୁରା? ହେ ତରେ ହେଲେ ଠିକ୍ ହେବା କିନି, ସବୁଦିନ ଲାଗିଥିବା। କାଁକେର୍ ଫୁଲୁଛେ, ଦୁଇଟା ହେଇଛେ, ଅଧା ଡେର୍ ମରିଗଲାନ। ଗୋଟେ ଛୋଟ୍ ହେଇଛେ, ଭେଜିତାକେ ବାହାରିବା କାଁ ହେଲା, ଗୋଟେ ଖାଲି। ହେଲୋ ଫ୍ରେଣ୍ଡ ମାନେ, ଆମେ ଯେନ୍ ଗଛ୍ ବଲାଙ୍ଗୀରରୁ କିଣି ଆନିଥିନୁ, ସେ ଗଛ୍ ଇଟା ଜଗେଇ ଦଉଛୁଁ ତଲେ। ଆଉ ଇଟା ତ ବଡ଼୍ ଗଛ୍ ଏ, ବଡ଼୍ ଗଛ୍ ହେବା, ସେଟାକେ ତଲେ ଜଗାବାର୍ ଲାଗି ପଡ଼ଲା। ଆଉ ତଲେ ଜଗାଲେ ସେନେ ବଡ଼୍ ହେବା। ଆଉ ଇଟା କିନି ଅଏଁଲା ଗଛ୍ ତଲେ ଜଗଉଛୁଁ, ସାଇଡ୍‌ରେ ବାରିଆଡ଼େ ଚୁଆଁ ପାଖେ ଯେନ୍ ଅଛି ସେନ ଜଗଉଛୁଁ। ଆଉ ଇଟା ତାମାନେ କୁରଲେ ଖାଲା ତାମାନେ ଜଗେଇ ଦଉଛନ୍। ଆଉ ମୁଇଁ ଇଟା ଭିଡିଓ କରୁଥିନି। ଆଉ ଦେଖୁନ୍ ଏଟା, ତାପରେ ପାଣି ପୁଣା ଦେଇଦେମୁ ଏଥିରେ। ଗଛ ଜଗା ସରିଗଲା, ଏବେ ଯାଉଁ ଗାଧା ପାଧା କର୍ମା। ଗେଣ୍ଡୁ ଫୁଲ୍ ଫୁଟ୍‌ଲାନ ଏଟା। ମଗଶିର୍ ମାସେ ସବୁ ଫୁଲ୍ ସରି ଯାଇଥିବା ନ, ଏବେ ଫୁଟିଗଲାନ ଯେ। ମା ଲକ୍ଷ୍ମୀ ବସାଲା ବେଲେ ଆଉ ନାଇଁ ଥାଏନ। ହେଲୋ ଫ୍ରେଣ୍ଡ ମାନେ, ତାପରେ ଏଟା ଦେଖୁନ୍, ମୁଇଁ ଗାଧେଇ କରି ଭାତ୍ ବି ଉହ୍ଲେଇ ସାରିଥିନି ନ, ଆଉ ତାପରେ ପରର୍ ଭିଡିଓ ଏଟା। ଆଉ ଏନ ଶାଗ୍ ଖଡିମି, ଭାଜି ଶାଗ୍। ଏଟା ତେଲ୍ ଦେଇଦେନି, ସୁର୍ଷୋ ଦେଇଦେନି, ତାପରେ ଏଟା ଶୁଖା ମିର୍ଚା ଦେଇଦେଇଛେଁ, କାଢ଼ି ଦେଇଛେଁ ଶୁଖା ମିର୍ଚାକେ। ତାପରେ ଲେସୁନ୍ ଦେଇଦେନି ଏନ ଚାର୍ ପାଞ୍ଚ କଲା, ଆଉ ଏନ ଭାଜି ଶାଗ୍‌କେ ଖଡି ଦେମି। ଆଉ ତାପରେ କିନି ଟିଫିନ୍ ପତର୍ ସବୁ କରିସାରିଥିନି ଏନ, ଭାତ୍ ବି ଉହ୍ଲେଇ ସାରିଥିନି ନ। ଏଟା ଟାଇମ୍ ହେଇଯାଇଥିଲା ନ 10 ବଜେ। ଆଉ ତାପରେ ଦେଖୁନ୍, ଶାଗ୍‌ରେ ଏଟା ମୁଇଁ ନୁନ୍ ଦେଇ ଦଉଛେଁ, ଆଉ ଭଲସେ ଘାଣ୍ଟି ଦଉଛେଁ। ତାପରେ ଏଟାକେ ତାର୍ ପାଏନ୍ ବାହାରି ଯିବା ତକ୍ ଛାଡ଼ିଦେମା। ତାପରେ ଦେଖୁନ୍, ଶାଗ୍ ରେଡି ହେଇଗଲାନ ଶାଗ୍। ଏବେ ବନ୍ଦ କରିଦେମା। ହଲ୍ଦି ମିଶାଇଛୁ, ହଲ୍ଦି ମିଶାଇଛୁ। କାଣା ଏଟା? ଏଟା ହଲ୍ଦି। ଇଟା କାଣା? ଛତି। କାଏଁ ଛତି? କହିଦେ। ନାଇଁ କରିବି। ତାପରେ ଏଇଟା ଦେଖୁନ୍, ମୁଇଁ ଛତି ବାଛି ଦଉଛେଁ। ଆଉ ଏଇଟା ପୁଆଲ୍ ଛତି ଆନି ଦେଇଥିଲେ ମୋର୍ ଶାଶ୍, ଆଉ ଏଇନା ପୁଆଲ୍ ଛତି ଶାଗ୍ ରାନ୍ଧମା। ଆଉ ଏଇଟା ଛତି ବାଛୁଛୁଁ ବାବୁ ଆର୍ ମୁଇଁ। ଦେଖୁନ୍, ବାଛି ବୁଛା ଦେମା, ତାପରେ ମୁଇଁ ମସଲା ଟିକେ ବାଟିଦେମି। ଆଉ ଏନା ମସଲାରେ ନେମି ସୁର୍ଷୋ, ଲେସୁନ୍ ଆଉ ଶୁଖା ମିର୍ଚା ଆର୍ ପିଆଜ୍ କରି। ଟିକେ କମ୍ ହେବା କିନି ଗ୍ରାଇଣ୍ଡରରେ ନେବାଟା, ଶିଲେ ବାଟିକରି। ଆଉ ଇଟା ଦେଖୁନ୍, ସବୁକେ ବାଛି ଦଉଛୁଁ। ବାବୁ ବି ମୁଇଁ ବି ବାଛ୍ମି ବୋଲୁଥିଲା, କାଣା କରବ, ବହୁତ୍ ସଉକି ତାର୍। ତାପରେ ଦେଖୁନ୍, ଇଟା ବାଛି ଦେନୁ ଆଉ ହଲ୍ଦି ତ ଦେଇଥିନୁ, ହଲ୍ଦି ପାଣି ପକେଇ ଦେଇଛୁଁ। ଆଉ ବାଛି ବୁଛା ଦେଇକରି ହଲ୍ଦି ପାନି ପକେଇ ଦେଇଛେଁ ମୁଇଁ। ଦେଖୁନ୍, ଇଟା ଛତି ମାନେ, ଆଉ ବହୁତ ଦିନ ପରେ ପୁଆଲ୍ ଛତି ମିଲଲା ଖାଇବାର୍ ଲାଗି। ତାପରେ ଏଇଟା ଦେଖୁନ୍, ଛତି ବାଛି ସାରିଲା ପରେ ମୁଇଁ ମସଲା ବାଟି ଆନିକରି ରଖିଦେଇଛେଁ ସାଇଡ଼୍ରେ। ଆଉ ଇନ ତେଲ୍ କଢ଼େଇ ଗରମ କରିଛେଁ ହିଟର୍ରେ, ଆଉ ହିଟର୍ରେ ଏଇଟା ସବୁ ରାନ୍ଧବାର୍ ଲାଗି ପଡୁଛେ। ଗ୍ୟାସ୍ ସରିଯାଇଛେ, ଗ୍ୟାସ୍ ନାଇଁ ଆନବାର୍, ଆଉ ସେଥିର୍ଲାଗି ହିଟର୍ରେ ରାନ୍ଧୁଛେଁ। ଆଉ ଏଇଟା ତେଲ୍ ଗରମ ହେଇଗଲାନ, ତାପରେ ଏଇଟା ସୁର୍ଷୋ ଦେଇଦେଇଛେଁ। ଆଉ କିନି ମସଲାରେ ମୁଇଁ ନେଇଥିନି ସୁର୍ଷୋ, ଲେସୁନ୍, ଶୁଖା ମିର୍ଚା ଆଉ ପିଆଜ୍ ଗୁଟେ, ଆଉ ଏଇଟା ମସଲା ଦେଇ ଦଉଛେଁ। ଆଉ ବହୁତ ଦିନ ପରେ ଛତି ଖାଇବାର୍ ଲାଗି ମିଲିଛେ। ଆଉ ଏଇଟା ମସଲାକେ ଭଲସେ ଭାଜିଦେମା। ଆଉ ତାପରେ ଏଇଟା ମସଲା ଭାଜି ହେଇ ଆସ୍ଲାନ, ଆଉ ତାପରେ ମୁଇଁ ଟମାଟୋ ଗୁଟେ କାଟିକରି ରଖିଛେଁ, ଦେଇଦେନି। ଆଉ ଏଇଟା ଇ ହିଟର୍ରେ ଟିକେ ସେ ଚେମଠାରେ ଟିକେ କଢ଼େଇକେ ଧରଲେ ଯାକର ସଜ୍ ହେସି, ନାଇଁ ହେଲେ ହୁଲୁଥୁସିନ, ଆଉ କିନି ନି ସଜ୍ ହୁଏ। ସେଟା ପୁରା ପ୍ଲେନ୍ ଅଛି କିନି, ଆଉ ଇ ହିଟର୍ ବହୁତ ବଢ଼ିଆ ଏକା ଝଟକା ନି ମାରେ, ସେଥିର୍ଲାଗି ମୁଇଁ ୟୁଜ୍ କରୁଛେଁ। ଆଉ ତାପରେ ଦେଖୁନ୍, ଟମାଟୋ ସିଝା। ଯାହା ନେବ ସେଠି ନେବ ଭାଇ। ଆଉ ତାପରେ ଲସି ଆଉ ପାଏନ୍ ଟିକେ ଦେଇଦେଇଛେଁ। ତାରପରେ ଏନେ ମୁଇଁ ଦେଖୁନ୍ ହଲ୍ଦି ଗୁଣ୍ଡା ଦେଇଦେମି, ଆଉ କିନି ଏନ ରେଡ୍ ଚିଲି ପାଉଡର୍ ନି ଦେବାର୍ ନ, ଦଉଥିନି। ବାବୁ ଦିନେ କାଁ ବଏଲା, କାଟା ପୁରା ଲାଲ୍ ଦିଶୁଥିଲା କିନି ତ, ଇ ବୁଆ ଇଟା କାଣା ଯେ ନାଲ୍ ନଗଦ୍ ଭଲିଆ ଦିଶୁଛେ ବଏଲା, ସେଥିର୍ଲାଗି ମୁଇଁ ନି ଦେବାର୍ ନ। ଆଉ ଏନେ ଇନ ନୁନ୍ ଦେଇଦେନି, ହଲ୍ଦି ଦେଇଦେନି, ତାପରେ ଭଲସେ ଘାଣ୍ଟି ଦେମି। ଆଉ କିନି ତାପରେ ହେତ୍କେ ଛତିକେ ଦେଇଦେମା। ସେଥିର୍ଲାଗି ନି ଦିଏ, ଆଉ ବେଶୀ ଲାଲ୍ ହେଇଯାଇଥିଲା ସେଦିନେ, ଟିକେ ବେଶୀ ପୋଡ଼ି ଯାଇଥିଲା ଯେ ସେଥିର୍ଲାଗି ସେନ୍ତା କହେଲା। ତାର୍ କଥା ଶୁନଲେ ହସି ପଡ଼୍ମୁ, ଆଉ କାନ୍ଦୁଥିଲା ଲୋକ୍ ବି ହସି ପଡ଼୍ବା, ଯେନ୍ତା କଥାଟେ କହେଲା ଯେ ମତେ ସେଦିନେ, ମୁଇଁ ଭଲସେ ନାଇଁ ଦିଏ। ତାପରେ ଇନ ଦେଖୁନ୍, ମସଲା ପୁରା ହେଇଗଲାନ। ତାପରେ ଇନ ମୁଇଁ ସେ ଛତିକେ ଚିପି ଚିପି କରି ସବୁ ଛତିକେ ଦେଇଦେନି, ଆଉ ଛତିରୁ ପାଣି ବାହାରିବାର ପର୍ଯ୍ୟନ୍ତ ଏଟାକେ ଏନ୍ତା କୁକ୍ କର୍ମା, ରାନ୍ଧ୍ମା। ଏଟା ଭଲସେ ଦେଖୁନ୍ ଘାଣ୍ଟି ଦଉଛେଁ। ତାପରେ ଦେଖୁନ୍, ଛତି ପୁରା ରେଡ଼ି ହେଇଯିବା। ସବୁ ପାଣି ବାହାରି ଯାଇଛେ ଛତିର, ଦେଖୁନ୍, କେନ୍ ହେଇଛେ ଆଗରୁ। ହ୍ୟାଲୋ ଫ୍ରେଣ୍ଡ, ତାପରେ ଏଟା ଦେଖୁନ୍, ଛତି ପୁରା ହେଇଗଲାନ, ମୁଇଁ ଆର ଗୁଟେ କଢ଼େଇରେ ଚେଞ୍ଜ କରିଦେନି। ଆଉ କିନି ଛତି ହେଇଗଲାନ। ତାପରେ ମୁଇଁ ଆର୍ କିଛି ଭିଡ଼ିଓ ଭିଡା ନି ବନେଇ ଛତି ରାନ୍ଧି ସାରିଲା ପରେ। ତାପରେ ଏଟା ଡାଇରେକ୍ଟ ସନ୍ଧ୍ୟା ବେଲର୍ ଭିଡ଼ିଓ ଦେଖୁନ୍। ହଁ, ଇଟା ପତଞ୍ଜଲି କମ୍ପାନୀର ଏଲୋଭେରା କାନ୍ତିର ସାବୁନ୍। ଖଟି କାଞ୍ଜି, କାନ୍ତି କାଞ୍ଜି, କାନ୍ତି। ଆଉ ଏଟା 11ଟା ସାବୁନ୍ରେ 22ଟା ସାମ୍ପୁ ଫ୍ରି ଦେଇଛେ। ବେଲେ ଗୁଟେ ସାବୁନ୍ର ରେଟ୍ 18 ଟଙ୍କା, ଆଉ 2 ଟଙ୍କିଆଟା ସାମ୍ପୁ ଦୁଇ ପୁଡ଼ିଆ ଲେଖାନ୍ ଦେଇଛେ। ଠିକ୍ ଅଛେ, ପତଞ୍ଜଲି ସାବୁନ୍ ଟିକେ ଆଗରୁ ଟିକେ ଛୋଟ୍ ଆସୁଥିଲା, ସେଟା 10 ଟଙ୍କା ନଉଥିଲା, ଏବେ ଟିକେ ମୋଟା ଲାଗୁଛେ। ଏଟା 18 ଟଙ୍କା, 18 ଟଙ୍କା। ଆର୍ ଏଟା ଦୁଇ ପୁଡ଼ିଆ ସାମ୍ପୁ ବେଲେ 20 ଟଙ୍କା ଟୋଟାଲ୍। ଆଉ କାଣା ହେଲା? ଏଟା ଚିପ୍ସ, ବାସି ଭାତେ ଖାଇବାର୍ ଲାଗି ଚିପ୍ସ। ହ୍ୟାଲୋ ଫ୍ରେଣ୍ଡମାନେ, ଇ ଭିଡ଼ିଓଟା ଆମେ ଗାଁରୁ ଆସ୍ନୁ ଆଉ ପହଞ୍ଚିନି ତାର୍ ପରଦିନ, ପରର୍ ଭିଡ଼ିଓମାନେ ଏଇଟା। ଆଉ କିନି ସେଥିର୍ଲାଗି ମୁଇଁ ଦେଇ ନି ପାରୁଥେ, ପୂଜିତା ଭିଡ଼ିଓ ଆଗ ଦେଇଦେନି। ଆଉ ଏଇଟା ଗାଁରୁ ଯେନ୍ ଦିନେ ଫିର୍ନୁ ସେଦିନେ ପୂଜିତା ଥିଲା, ମଙ୍ଗଳବାର ଦିନେ। ଆଉ ଇ ଭିଡ଼ିଓ ତାର୍ ପରର୍ ଭିଡ଼ିଓ ଏ। ଆଉ ଆଶା କରୁଛେଁ ମୋର୍ ଇ ଛୋଟିଆଟେ ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଗୁଟେ ଲାଇକ୍, କମେଣ୍ଟ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ପ୍ଲିଜ୍। ଆଉ ଇ ଭିଡ଼ିଓକେ ଇନ ଏଣ୍ଡ କରୁଛେଁ, ଫେନ୍ ଦେଖାମା ନେକ୍ସଟ ଭିଡ଼ିଓରେ। ବାଏ, ଟାଟା।